ହେ ଏଦେ ଶିବ ମନ୍ଦିର, ଆମେ ପହଞ୍ଚି ଗଲୁ ନା। ସବୁ କାରୁକାର୍ଯ୍ୟ ଏଟା ଚାଲିଛେ। ଉପରେ ଭୋଲେ ବାବା ବିଷ ପିଉଛନ୍। ଆର୍ ଏଟା କାମ ଚାଲିଛେ, ମନ୍ଦିର କାମ। ଦେଖନ୍, ଏଟା ଆମର୍ ନକଟିଗୁଡ଼ା ଶିବ ମନ୍ଦିର ବହୁତ ଜଲ୍ଦି କମ୍ପ୍ଲିଟ ହେଇଯିବା। କମ୍ପ୍ଲିଟ ହେଲେ ବହୁତ ସୁନ୍ଦର ଲାଗବା। ଭୋଲେ ବାବା ଇନେ ବିରାଜମାନ ହେବେ। ଆରୁ ଖୋଲା ଆକାଶ ନେ ଖରା ବର୍ଷା ଶୀତ ଖାଇକିନା ମହାପ୍ରଭୁ ଇନେ ପୂଜା ପାଉଛନ୍। ବହୁତ ଜଲ୍ଦି ହେନକେ ଯିବେ। କାଁଟା? ପ୍ରସାଦ। ପ୍ରସାଦ, ପ୍ରସାଦ ଏନ୍ ଦେଇଛନ୍ ମୋର୍ ନାନା। ମନ୍ଦିର ଗଲ ନା? ହଏ। କେନ୍ ମନ୍ଦିର ଯାଇଥିଲ ଗୋ? ଆମରି ପାଖର। ହ୍ୟାଲୋ, କାଣା କରୁଛ ହୋ ସାଙ୍ଗ? ରନ୍ଧା ବଢ଼ା ଟିକେ କରୁଛେଁ ହୋ ସାଙ୍ଗ। ଆଜି ଶ୍ରାବଣ ସୋମବାର, ମନ୍ଦିର ନାଇଁ ଯିବା କି? ଯିବି ହୋ, ବାବୁ ଭୋକେ ହେବା ବୋଲିକିନା କାମ କବାଟ ଟିକେ ସରେଇ ଦେସି, ରାନ୍ଧି ରୁନ୍ଧା ଦେଇଥିସି ନା ବୋଲୁଛେଁ। ଯେ ଆର ଥର ତ ଜଙ୍ଗଲକେ ଦର୍ଶନ କରି ଯାଇଥିଲ, ଇଥର କେନ୍ନେକେ ଯିବ? ଇଥର ଆମର୍ ପଡ଼ାର ମନ୍ଦିର ଯିବି ନା ହୋ। ତମର୍ ପଡ଼ାନେ ବି ଶିବ ମନ୍ଦିର ଅଛେ କି? ଗଲେ ଭିଡିଓ ବନାବି, ଦେଖବ ହେଲା। ଯେବେ ମୁଇଁ ରଖସି ନା, ହେଁ? ହଉ, ଠିକ୍ ଅଛି। ହ୍ୟାଲୋ ଏଭ୍ରିୱାନ୍, ସବୁ ଗୁରୁ ଗୁରୁଜନ ମାନକେ ନମସ୍କାର। ସାନ ବଡ଼ ଭାଇ ବୁହେନ୍ ସାଙ୍ଗସାଥି ସମସ୍ତଙ୍କେ ସ୍ନେହ ଆଦର ଜଣେଇକିନା ଆଜିର ଭିଡିଓ ମୁଇଁ ଷ୍ଟାର୍ଟ କରୁଛେଁ। ତ ଆଜି ଶ୍ରାବଣ ସୋମବାର, ଆଉ ଆଜି ମୁଇଁ ଯିବି ଆମର୍ ପଡ଼ାର ଶିବ ମନ୍ଦିର, ଆମର୍ ନକଟିଗୁଡ଼ାର ଶିବ ମନ୍ଦିର। ତ ମୁଇଁ ଥରେ ବି ନେଇ ଯିବାତା, ଆରୁ ଶ୍ରାବଣ ଉପଲକ୍ଷେ ଆଜି ଭାବୁଛେଁ ଆମର୍ ପଡ଼ାର ମନ୍ଦିରକେ ଟିକେ ଯିବି ବୋଲିକିନା। ତାର୍ କନଷ୍ଟ୍ରକ୍ସନ୍ କାମ ଟିକେ ଚାଲୁଛେ ତା ଏବର୍ ତ। ଭାତ ପୁରା ରେଡ଼ି ହେଇଯିବା ନା, ଭାତ ଗାଲି ଦେଲା ପରେ ମୁଇଁ ବାହାରିବି। ଆରୁ ଭାତ ଡାଲି ହେଇଗଲା ନା, ଇନେ ବାବୁ ଲାଗି ଖାନା ବନାବା ଲାଗି ଟିକେ କାଟାକୁଟି କରୁଥିଲି। ଆର୍ ଏବେ ଏଇଟା ଦୀପ ଗୋଟେ ରେଡ଼ି କରବି। କାଲି ଖିରସା ଟିକେ କୁତେଇଥିଲି ଆରୁ ଦେଶୀ ଘି ଟିକେ ବନେଇଥିଲି। ଆଜି ମନ୍ଦିରେ ଦୀପ ଗୋଟେ ଜାଲବି ବୋଲିକିନା ହେଲା। ଭାତ ବି ପୁରା ରେଡ଼ି। ଭାତକେ ଏବେ ମୁଇଁ ଗାଲି ଦଉଛେ ନା। ସବୁ ଲୋକ ରେଡ଼ି, ଏବେ ମୁଇଁ ବି ରେଡ଼ି। ଚାଲ ଯିମା, ମନ୍ଦିର ବୁଲିକିନା ଆସ୍ମା। ହେ ଏଦେ ଶିବ ମନ୍ଦିର, ଆମେ ପହଞ୍ଚି ଗଲୁ ନା। ମନ୍ଦିର କାମ ଚାଲୁଛେ ଟିକେ ଟିକେ। ତ ଆମେ ପହଞ୍ଚି ଗଲୁ ମନ୍ଦିର। ଇଟା ଆମର୍ ପଡ଼ାର ଭୋଲେ ବାବାର ମନ୍ଦିର, ଆରୁ କନଷ୍ଟ୍ରକ୍ସନ୍ କାମ ଟିକେ ଚାଲିଛେ, ତ ରାସ୍ତା ରୁସ୍ତି ଟିକେ ବନା ଚାଲିଛେ ଏବେ। ବର୍ଷା ମାସ ଲାଗି ଏନ୍ତା ହେଇଯାଇଛେ ରାସ୍ତା। ଆର୍ ମନ୍ଦିର ଦେଖନ୍, ବହୁତ ସୁନ୍ଦର ହେଇଛେ ମନ୍ଦିର। ସବୁ କାରୁକାର୍ଯ୍ୟ ଏଟା ଚାଲିଛେ। ଉପରେ ଭୋଲେ ବାବା ବିଷ ପିଉଛନ୍, ହେଟା ଅଛେ। ଆର୍ ଇନେ ସିଂହ ଦୁଇଟା ଠିଆ ଉଠିଛନ୍, ସିଂହ ଦରବାଜା। ମୁଇଁ ଏଣ୍ଟ୍ରି କରୁଛେଁ ଭିତରକେ। ତ ଇଟା ମନ୍ଦିରର ଭିତରର ପରିସର, ଆରୁ ଇଟା ବଡ଼ ଅଗଣା ଅଛେ। ଇନେ ପାଣି କୁଣ୍ଡ ଇଟା ସବୁ ଭକ୍ତମାନଙ୍କର ଲାଗି ଗୋଡ଼ ଗୁଆଡ଼ ଧୋଇବା ଲାଗି ବୋଧେ ଇଟା ବନା ହେଇଛେ। ଆର୍ ଇଟା କାମ ଚାଲିଛେ, ମନ୍ଦିର କାମ। ଦେଖନ୍, ଇଟା ଆମର୍ ନକଟିଗୁଡ଼ା ଶିବ ମନ୍ଦିର, ବହୁତ ଜଲ୍ଦି କମ୍ପ୍ଲିଟ ହେଇଯିବା। କମ୍ପ୍ଲିଟ ହେଲେ ବହୁତ ସୁନ୍ଦର ଲାଗବା। ଭିତରେ ଶ୍ରମିକ ମାନେ ଅଛନ୍ ବୋଧେ। ଆଉ ଇନେ ବି ଭଗବାନ ମାନଙ୍କର ବିଗ୍ରହ ବସା ଯାଏସି। ତ ଇଆଡ଼େ ଗୁଟେ ଆର୍ ଇଆଡ଼େ ଗୁଟେ ବନିଛେ। ସାମ୍ନା ଆଡ଼ୁ ଟିକେ ଦେଖେଇ ଦଉଛେ, ଇଟା କାମ ଚାଲିଛେ, ତ ହେଥିର୍ ଲାଗି ସବୁ ସାମାନ ପତର ଇଆଡ଼େ ସିଆଡ଼େ ହେଇଯାଇଛେ। ଏ ଦେ ଇନେ ନନ୍ଦୀ ଭୁଙ୍ଗି ବସିଛନ୍। ଦେଖନ୍, ଆର୍ ଇଟା ଚାଲୁଛେ କାମ। ଭୋଲେ ବାବା ଇନେ ବିରାଜମାନ ହେବେ। ଦେଖେଇ ଦଉଛେ। ଭୋଲେ ବାବା ଇନେ ବିରାଜମାନ ହେବେ। ତ କାମ ସବୁ ସ୍ପିଡରେ ଚାଲିଛେ, ଯାହା ଜାନି ହଉଛେ। ଏଟା ସବୁ ଏନ୍ତା ଅଛେ, ଏନ୍ତା ଡେକୋରେସନ ମାନେ। ଆଉ ଏଟା ସାଗର ମନ୍ଥନ କଲାଟା ସବୁ ଚିତ୍ର ମାଧ୍ୟମରେ ବତା ହେଇଛେ। ଇଟା ସାଗର ମନ୍ଥନ କଲେ, ସେନୁ ଭଗବାନ ଯେନ୍ ମୋହିନୀ ରୂପ ଧାରଣ କଲେ ଆଉ ଦେବମାନକୁ ଅମୃତ ଦେସନ୍ ଆରୁ ଦାନବମାନକେ ବିଷ ଦେସନ୍। ତାପରେ ସେନୁ ଯେନ୍ ବିଷ ବାହାରସି, ହେଟାକେ ଭୋଲେନାଥ ପିଇସନ୍। ହେଟା ସବୁ ଇନେ ଭୋଲେ ବାବାଙ୍କର ବିଭିନ୍ନ ଅବତାରମାନେ ଇଟା। ହେଦେ ଭୋଲେନାଥ ତାଣ୍ଡବ କରୁଛନ୍। ବହୁତ ସୁନ୍ଦର ହେଇଛେ ମନ୍ଦିର, ବହୁତ ସୁନ୍ଦର ହେଇଛେ। କାମ ଚାଲିଛେ ଇଟା, ଜୋରସୋର କାମ ଚାଲିଛେ। ଆଉ ଇ ସାଇଡ୍ ନେ ବି ବିଗ୍ରହମାନେ ବନାଯିବା। ବାହାର ଆଡୁ ଟିକେ ଦେଖେଇ ଦଉଛେ। ଇଟା ଆରୁ ଇଟା ଆରେ ଏଦେ ନନ୍ଦୀ ଭଙ୍ଗୀ ବସିଛନ୍, ବୃଷଭ। ବାବୁ, ଚାଲ୍ ଯିମା। ତ ବହୁତ ଜଲଦି ମନ୍ଦିର କାମ ପୁରା ହେବା ଆରୁ ଭଗବାନ ଇନେ ବିରାଜମାନ ହେବେ। ତ ଏବେ ଯେନେ ମହାପ୍ରଭୁ ପୂଜା ପାଉଛନ୍, ଆମେ ସେନେକେ ଯାଉଛୁଁ, ସେନେ ଦର୍ଶନ କରିକିନା ଆସ୍ମୁ। ଆରୁ ଇ ମନ୍ଦିର ଯେତେବେଲେ କମ୍ପ୍ଲିଟ୍ ହେବା, ହେତେବେଲେ ବି ମୁଇଁ ଭିଡ଼ିଓ ଆପଣମାନଙ୍କ ସାଙ୍ଗେ ସିଓର ସେୟାର କରବି, ଆପଣମାନେ ବି ଆସବେ। ମୁଇଁ ହେବା ବେଲେ ଆଗରୁ ଜଣେଇଦେବି ଆମର ମନ୍ଦିର, ଭଗବାନକେ ଇନେ ପ୍ରତିଷ୍ଠା କରାହଉଛେ ବୋଲିକିନା। ତ ଏବେ ଆମେ ବାହାରିଲୁ, ଆର୍ ଯେନେ ଭଗବାନ ଏବେ ବିରାଜମାନ ଅଛନ୍, ହେନେକେ ଆମେ ଯାଉଛୁଁ। ଇଟା ମନ୍ଦିର ଯେନ୍ଟା ଏବେ ତିଆରି ହଉଛେ, ଆର୍ ଏବେ ଇନେ ମହାପ୍ରଭୁ ପୂଜା ପାଏସନ୍, ଇନେ ପୂଜା କରାହେସି। ଦେଖୁନ୍, ପାଖେ ନା, ଟିକେ ପାଖେ, ଏତ୍କି ଡିଷ୍ଟାନ୍ସ ଜଷ୍ଟ ଅଛେ। ଆର୍ ଭକ୍ତମାନେ ଇଟା ପ୍ରଭୁଙ୍କର ପୂଜା ଲାଗି ଆସିଛନ୍। ଚପଲ ଖୋଲି ଦିଅ। ତ ଇନେ ଅଛନ୍ ବୃଷଭ, ଆର୍ ଇନେ ପୂଜା ପାଉଛନ୍ ମହାଦେବ। ପୂଜା ଚାଲିଛେ ଏବେ। ଖୋଲା ଆକାଶ ନେ ଖରା ବର୍ଷା ଶୀତ ଖାଇକିନା ମହାପ୍ରଭୁ ଇନେ ପୂଜା ପାଉଛନ୍। ବହୁତ ଜଲଦି ହେନକେ ଯିବେ, ହେ ମନ୍ଦିର ନେ ବିରାଜମାନ ହେବେ। ଆରୁ ଏବେ ତ ଏନ୍ତା ଅଛେ ମନ୍ଦିର ପରିସର। ଇନେ ବୃଷଭ ଅଛନ୍ ଆର୍ ଇଆଡ଼େ ମହାଦେବ ଅଛନ୍। ବାବା ରହିଛନ୍, ତାର୍ ଦୟା ବଲନ୍ ଆଜ୍ଞା। ହଁ, ସେ ଏକାଥରେ ପଇସା ଖାଇବାଟା ଅଛି। ଯୋଗ ଅଛି ନା? ଓମ୍। ଓମ୍ ବୃହସ୍ପତି ଗଞ୍ଜା ଗନ୍ଧାର୍ଧତ୍ତ ଓମ୍ ନମଃ ବୃହସ୍ପତି ନମଃ ଦେବାନ୍ତ ଜଳ ସମୁଦ୍ର ମହିମା ସର୍ବେ ଦେବତାଂ ହୃଦୟ କରତଂ ଶ୍ୟାମ ଜୟ ଓଙ୍କାର କରାନଂ। ମତେ ଏନେ 25 ବର୍ଷ ହେଇଗଲା ମା ବୁଢ଼ୀ। ହଁ। କାଏଁ କରିବୁ? ତ ଭୋଲେନାଥର ଦର୍ଶନ କଲୁ, ଆର୍ ଏବେ ଯାଉଛୁ ନା। ତ ଭୋଲେନାଥର ଦର୍ଶନ କଲୁ, ଆର୍ ଏବେ ଆମେ ବାହାରୁଛୁ ନା। ମନ୍ଦିର ପ୍ରତିଷ୍ଠା ବହୁତ ଜଲଦି ହେଇଯିବା ବୋଲୁଛନ୍। କାର୍ତ୍ତିକ ମାସ ଧରିଆ ମନ୍ଦିର ପ୍ରତିଷ୍ଠା ହେବା, ଆରୁ ଯଜ୍ଞ ହେବା, କୀର୍ତ୍ତନ ହେବା, ପ୍ରହରୀ ହେବା, ବହୁତ ଧୁମଧାମରେ ମନ୍ଦିର ପ୍ରତିଷ୍ଠା ହେବା କହୁଛନ୍। ତ ଭଗବାନ ଜଲଦି ଜଲଦି ଆଶା ପୂରଣ କରନ୍, ଆର୍ ହେନୁ ଇନେକେ ଜଲଦି ଆସନ୍, ବିରାଜମାନ ହୁଅନ୍। ଯାହା ବି ହେସି ପ୍ରଭୁର ଇଚ୍ଛା ନେ ହେସି। ପ୍ରଭୁକେ ଖରା ବର୍ଷା ଶୀତ ବହୁତ ଭଲ୍ ଲାଗୁଥିବା ବୋଲିକିନା ଖୋଲା ଆକାଶ ନେ ଏବେ ପୂଜା ପାଉଛନ୍ ଆର୍ ମନ୍ଦିରରେ ବିରାଜମାନ ହେବେ କାର୍ତ୍ତିକ ମାସ ଧରିଆ ବୋଲୁଛନ୍। ତ ଏବେ ଆମେ ଯାଉଛୁ ନା ଘର୍। ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗବା ବୋଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। କେନେ ଯାଇଥିଲୁ ବାପା? ହାଁ? ଭଗବାନ ପାଖେ ଯାଇଥିଲୁ? ନମ କଲୁ କି ନାଇଁ? ନମ କଲୁ କି ନାଇଁ? କେନ୍ତା କିନା କଲୁ? ଏନ୍ତି କିନା? ହଏ ରେ। ଏନ୍ତି କେନା କଲୁ?